ଗୁଡ୍ ଇଭିନିଂ ସମସ୍ତଙ୍କେ ମୋର୍ ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ। ମୋର୍ ଆଶା ଯେ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଉ ମୁଇଁ ମିତା, ମିତା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକେ ବହୁତ ସାରା ସ୍ୱାଗତ କରୁଛେଁ। ତ ଚାଲନ୍ ଫିର୍ ଆଜିର୍ ଭିଡିଓକେ ଷ୍ଟାର୍ଟ କର୍ମା। ଆରୁ ଇ ଭିଡିଓଟା ନି ନୂଆଖାଇର୍ ଆଘର୍ ଭିଡିଓଟା, ମୋର୍ ପାଖେ ବୋଇଲେ ରହିଯାଇଥିଲା କହନୁ। ତ ମୁଇଁ ପୋଷ୍ଟ ନାଇଁ କରିଥିଲି କି ଏଡିଟ୍ ବି ନାଇଁ କରିଥିଲି। ତ କାଏଁ ଯେ ମୁଇଁ ଡିଲିଟ୍ ମାରିଦେମି ବୋଲିକିରି କହେଲି, ଆରୁ ଇ ଭିଡିଓକେ ଫିର୍ ମୁଇଁ ଏଡିଟ୍ କରି ପକେଇଛେଁ। ତ ଆପଣମାନେ ଦେଖି ପକାବେ। ତ ଇ ଭିଡିଓ ମୁଇଁ ଯଦି ବି ଦେଇଥିତି ଆରୁ ନୂଆଖାଇ ଭିଡିଓ ମାନେ ଫିର୍ ଦେଇଥିତି ବୋଇଲେ ବହୁତ ଲେଟ୍ ହେଇଯିତା। ହେଥିର୍ଲାଗି ମୁଇଁ ନୂଆଖାଇ ଭିଡିଓକେ ଆଘ ଦେଇଦେଲି, ଆର୍ ଇ ଭିଡିଓଟା ନିକେ ଆଘରଟା। ତ ଆପଣମାନେ ଦେଖିବେ, ଭଲ୍ ଲାଗ୍ବା ବୋଇଲେ ଲାଇକ୍, ସେୟାର, କମେଣ୍ଟ କରବାକେ ନାଇଁ ଭୁଲବେ। ଚ୍ୟାନେଲ୍‌ରେ ଯିଏ ବି ନୂଆ ଥିବେ ତ ସବସ୍କ୍ରାଇବ୍ ବି କରିଦେଇଥିବେ। ତ ଦୁଇ ବହନୀ ଇଟା ବସିଛୁଁ ଆମେ। ସନ୍ଧ୍ୟା ହେଇଯାଇଥିଲାନ, 4 କି 4:30 ଯେ ହଉଥିଲା। ଆରୁ ବର୍ତନ ଗଦା ହେଇଛେ ମଇଦାନଟା। ଆରୁ ନିକେ ଇଟା ବାହାରେ ନିକେ ଲାଇଟ୍ ଗୁଟେ ଲଗେଇ କରାମୁ ବୋଲିକିନା ଭାବୁଛୁଁ। ମୋର୍ ହଜବେଣ୍ଡକେ ତ ଲାଇଟ୍ ଲଗେଇ ସାରଲେ ନିକେ ଖରିକିନାକେ ଧୁଇମୁ କହନୁ। ବେଲେ କିନି ଲାଇଟ୍ ଗୁଟେ ଯଦି ବି ବାହାରେ ଜଲୁଥିବା ବେଲେ ନିକେ ଖାନା ପିନା ବି କରିହେବା ରାତିର୍ ବେଲେ ବୋଲିକିନା ଲଗେଇ କରାମୁ। ଇଟା ଗେଲଡ଼ି ମରୁଛନ୍। ତୁଇ କାହିଁ ଚଢ଼ାଲୁ ରେ? ତୁଇ ଚଢ଼ି ଯିତୁ କି ନି? କେନ୍ ଠାନେ ଜଲାଲି? ହେ ଦେଖ। ବଲ୍ ଲଗା ହଉଛେ, ରାତି ଭାତ ଖାମୁନି ଏଠାନେ। ହେ ଉପରେ ସୋଲାର ଲାଇଟ୍ ଗୁଟେ ଜଲୁଥିଲା ଯେ ଟାଇମ୍ ଟୁ ଟାଇମ୍ ଜଲୁଥିଲା, 6ରୁ 6। ଖାଲି ଫିର୍ ପଲେଇଗଲା। ଫୋକସ୍ କରବା ବୋ, କେତେ ଫୋକସ୍ ନି କର। ଫଟେଇ ଦିଅ ରେ ହେନ୍ତା କରି କରି ଦୁଇଟା। ଝୁଲି ଝୁଲି ତ ହେଟା ଭିତରକେ ଯିବା ରେ। ଝୁଲା ହୋ। ସୁରୁଜ ବସି ରେ ତଲେ। ଛୁଆଟା ଦିଖବାର୍ ବି ନି। ଗୁଟେ ପଏଣ୍ଟକେ ତୁଇ ଲଗା ଆର୍ ଗୁଟେ ପଏଣ୍ଟକେ ଧରିଥା। ଜଲ୍ଲା କେଁ ଦେଖମା। ଇଟା ଇ ଘିଚ ତ ଛୁଆଟା, ସେ ଆଉ ଗୁଟେ ୱାୟାର ଅଛି ଯେ। ୱାନ୍, ଟୁ, ଟୁ ଥି ଜଲିଗଲା ରେ। ଇ ବାବା, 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 ବିକାଶ ହେଇଛେ। ଇଥି ମୋର୍ ମୋବାଇଲ୍ ଥି ବି ବିକୁଛେ। ବିକ୍, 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 ବିକ୍ ଜଲୁଛି, ହେଟା ହେନ୍ତା ହଉଛି ମୋର୍ ଇଥିନେ। ବନ୍ଧାରେ ଭିକାରୁଣୀ ଖୁରିକିନା ରଖିଛୁ, ଗୁଟେ ଡଲା ମାଜିବା। ଆଉ ତମେ ପରେ ଛର୍ ହେଇଛ ଦେଖସି। ବାଲ୍ କାହିଁ କାଟି ନି ହେଲା ସେ। ଚିରିଗୁଡ଼ା ଲେଖେ କରିଛ ଆରୁ। ଫେର୍ ଆର୍ କେନେ ଲଗାବ ତେଲ୍ କେରେ? ଅନ୍ଧାର କରିଛ ଆରୁ। କଲର୍ ଲାଇଟ୍ ନି ଆବାର୍ ହୋ ଘର୍। ନାଇଁ ହେଲେ ହଲଦିଆ କଲର୍ ହେଇଥିଲା ଭଲ୍, ହଲଦିଆ କଲର୍‌କେ ବାହାରେ ଦେଇଛନ୍, ନିକଲି ହେବା। ବନ୍ଧାବୁ କି ବନ୍ଧାବୁ? ଏ ସବୁ ନଟା ଜଲବା ପାରେ କେ କେଞ୍ଜି। ଜଲଲା କେଁ? ସାତଟା ବେଜେଥିନି, ହେଟାକେ ଦୁଇଟା ଦେନି। ତ ଲାଇଟ୍‌କେ ତ ଲଗେଇ କରାନୁ, ଆର୍ ସେ ଲାଇଟ୍‌କେ ନିକେ ବହୁତ ଦିନ, ବହୁତ ବେଲେ ଆମେ ଆଏଲା ଦିନୁ ନ ତାହାକୁ ଲଗେଇ ଦିଅ, ଲଗେଇ ଦିଅ ବୋଲିକିନା କହୁଛୁଁ, ତ ସେମାନେ ନି ଆଏଜ୍ ନାଇଁ, କାଏଲ୍ ନାଇଁ, ଏନ୍ତା କରି କରି ନି ଦିନେ ଦିନେ କିନା ବଢ଼ାଲେ, ତ ଆଏଜ୍ ନିକେ ହେଟା ଜୋର ଜବରଦସ୍ତି ତାହାକୁ ଲଗେଇ କରାଲୁ, ଆରୁ ଲଗେଇଦେଲେ କହନୁ। ବଲ୍‌ଟେ ହେଟା ନାଇଁ ଥିଲା, ସନ୍ଧ୍ୟାର 6ରୁ ସକାଲର 6 ବଜେ ତକ୍ ଜଲୁଥିଲା। ବଡ଼ଟା ଗୁଟେ ଥିଲା, ଯେନ୍ଟା କି ବହୁତ ଦୁରିଆ ତକ୍ ଉଜାଲା ହଉଥିଲା। ତ ଫ୍ୟୁଜ୍ ପଲେଇଗଲା କହନୁ, କେନ୍ତା ହେଲା କାଣା ଯେ କେଜାନେ। ତ ହେଠାନେ ନିକେ ଏଭେ ସେ ଛୋଟ୍ ଛୋଟ୍ ବଲ୍ବ ମାନେ ଲଗାବ କିନି, 2-4 ଦିନ ଜଲସି, ଜଲଲା ପରେ ନିକେ ଧୁକା ଧୁକି ଆଏଲା କି ବର୍ଷା ବୁର୍ଷି ଆଏଲା ବେଲେ ନି ଏନ୍ତା ଝୁଲି ଝୁଲା କରି ହଲି ହୁଲା କରି ଫାଟି ଯାଏସି। ତ ସେଥିର୍ଲାଗି ନିକେ ନାଇଁ ଲଗେଇଥିଲା ମନେ ନି ହେଟା। ତ ଇଟା ଏବେ ଲଗାନୁ ବେଲେ ଛୁଆମାନେ ଅଛନ୍ ବେଲେ ବାହାରେ ବଟାତି ଖେଇ ବି ହେବା କହନୁ, ପାଗ୍ ଭଲ୍ କରିଥିବା ବେଲେ। ତ ସେଥିର୍ଲାଗି ତ ମୋ ନାନୀ ଆରୁ ମୁଇଁ ଇଟା ନିକେ ମଇଦାନର ଖରିକିନାକେ ଧୋଉଛୁଁ, କାଏଁଥିର୍ଲାଗି ନାଇଁ ଧୁଇଥେଇ ଆରୁ ନିକେ ଆମେ ଶୋଇଥିଲୁ, ଅଥା ହେଇଯାଇଥିଲୁ କାମ୍ କରିକିନା କିନି, ତ ସେଥିଲାଗି। ରାତ୍ ହେଇଗଲାନ, ଅନ୍ଧାର ଦିଶୁଛେ ଦେଖ ସିଆଡ଼େ। ବଲ୍ବ ମାନେ ଜଲୁଛେ ଜାନି, ଆର୍ କିରା ମାନେ ଆସୁଛନ୍। ଆର୍ ରୁଟି ସେକୁଛେ। କୁଟବାଟା ଦେଖ ତ, ହାତୀ। କେନ୍ଟା ରେ? କାଣା ଦେମି? ହାଁ? ଦୁଆର, ଦୁଆର। ହଁ, ରୁଟି ପୋଡ଼ିବା। ଦୁଆର। କାଣା କରୁଛୁ? କାଣା କରମି ଇଟା? ରୁଟି କାଏଁଥି କରମି? ତ ରୁଟି ତ ବନେଇ ସାରଲି, ଆର୍ ଇଟା ନିକେ ମୁଇଁ କୋବିକେ ଭାଜୁଛେଁ, ଆର୍ ଜଣକା ଗୁଟେ ଗୁଟେ ଖଞ୍ଜା ହଉଛେ, ଆଉ ସେଟା ତ ଭେଣ୍ଡି ଭଜା ଅଛେ, ଆର୍ ସେ ବେଶୀ ନି ହେଲେ ବି ଟିକେ ଟିକେ ବନା ହଉଛେ କହନ। ଇଆଡ଼େ ମୁଇଁ ଇଟା କହ ତ କୋବି ଭାଜମି, ଅଣ୍ଡା ଫେର୍ ରାନ୍ଧମୁ, ଆରୁ ଫେର୍ ଚିକେନ୍ ହେବା। ତ ଏନ୍ତା କରିକିନା ନିକେ ସବକରି ଲାଗି ଗୁଟେ ଗୁଟେ ରନ୍ଧା ହଉଛେ। ଯେ ଚିକେନ୍ ନି ଖାନ୍ ନିକେ ଅଣ୍ଡା ଖାଏବେ, ଆର୍ ଯେ ଅଣ୍ଡା ଆଉ ଚିକେନ୍ ନି ଖାନ୍ ସେମାନେ ଦାଏଲ୍, କଡି ଇଟା ମାନେ ଖାଏବେ। ତ ସେଟା କହନ, ତ ମୁଇଁ କଡିକେ ନିକେ ସାଧା ଏଖା ଭାଜ୍ମି, ଆର୍ ଏନ୍ତା ଏଖା ଭାଜ୍ସି ମୁଇଁ। ତ ତେଲ୍, ନୁନ୍ ଆଉ ସୁର୍ଷୋ ମସଲା ଇଟା ସେଟା ମସଲା ବେଲେ ହଲ୍ଦି ଟିକେ ଖାଲି ଦେଲି, ଅଲଗା କିଛି ନାଇଁ। ଆର୍ ନୁନ୍, ନୁନା, ମିର୍ଚା ମୁର୍ଚି ଦେଇକିନା ନିକେ ସେଟାକେ ଭାଜି ଦେଇଛେଁ, ଶୁଖା ଶୁଖା ଭାଜି ଦେମି କହନ। ଆର୍ ଦେଖନ୍, ହେଇଗଲାନ ସେଟା। ଆରୁ ଭଲ୍ ଲାଗ୍ସି, ଆମ୍ବିଲ୍ ଆମ୍ବିଲ୍ ଟିକେ କରୁଥିସି କିନି, ଖଟା ଖଟା ଟିକେ ଲାଗୁଥିସି ବେଲେ ଭଲ୍ ଲାଗ୍ସି। ତ ମୁଇଁ କିନି ଅଧିକାଂଶ ଏନ୍ତା ଭାଜ୍ସି ଭାଇଲେ। ଆରୁ ଇଟା ନିକେ ଭାଜି କରି ସରେଇ ଦେଲୁ। ଇଟା ଭେଣ୍ଡି ରହେଲା, ଇଟା ଅଣ୍ଡା, ସିଆଡ଼େ ଦାଏଲ୍ ବନୁଛେ, ଫେର୍ ଚିକେନ୍ ବନା ହେବା। ଖୁରେ ଖୁଣଖୁଣିଆ ବନେଇ ଦିଅ ରେ ଦିଟା। ମଞ୍ଚୁରିଆନ୍ ଆଏ କେଁ ରେ ବାବୁ? ମଞ୍ଚୁରିଆନ୍ର ନାଁ ଧରିକରି ମୋର୍ ଲାହାଥି ପାସୁଛେ। ହାତ୍ ଲମେଇଛେଁ, ନି ଦେଲେ ତୋର୍ ଛୁଆ କାନ୍ଦବା। ଚାଟି ହେଇଯାଉଛେ। ଚାଟି ହଉଛେ ତ। ତୁଇ ବସିଛୁ କେଁ? ହେ ଦିନ ନନା ଟୁକେଲ୍ ଆଏଲା ନ, ନନା ସାଙ୍ଗେ ସାଙ୍ଗେ। ଆଗୋ, ହେ ତମର ଝିକେ ଆନିକରି ଆରେ ଯାଇକି ଚଲେ କେଁ? ଦେଖୁଛ, ହେଟା ତ ଦିରବା ଏ। ଦେଖୁଛ, କେନ୍ତା ଚକଚକେଇ ଯାଉଛେ ଯେ, ହାଁ? ଫଟୋ ଘିଚମି। ହେଟା ଆଗୋ, ହେଟା କହବା ନୂଆଖାଇ ଜୁହାର କରବା କାଲି। ବଡ଼ା ତ ଭାଗ ମାଗୁଛ ବଲ୍। ହଁ, ଡାକୁଛେ ଯେ ନନାକେ ଦେଖୁଛ, ହଁ? କାଇଁ ଗଲା, କେନ୍ ଆଡ଼େ ଗଲା? ଏ ବା, ଏ ବା, ଖାଇଦେଲା, ମୋରଟାକେ ନାଇଁ ଦଉଛେ। ଏନ୍ତା କରି ଦେବ କାଁ? ଘୁଚି ଦେ ରେ, ହଉଛେ କାଜି ଦେଖସି। ଦେ ରେ, ଦେ ରେ, ଦେ, ହାରି ଯିବୁ। ଚାଟି ହେଇଯାଉଛେ, ଘରକେ ନି ଯା ନା ବାବୁ। ଚାଟି ହଉଛେ ବାବୁ, ଘରକେ ନି ଯା। ହେ କାଁ କରବା? ହେ ତୋ ନନା ଟୁକେଲ୍ ଏ। ଯେ ନନା ନି ସେ ତାର୍ ନନା, ଏଇଟା ତାର୍ ନାନୀ ଆର୍ ନନା କହେସନ୍ ଯେ। ଆର୍ ବାହାରୁ ପତା ନାହିଁ। ଲିକା ରାନ୍ଧିକରି ଗଲାନ। ଇଛାନ ପହେଲା ମୁଇଁ ଏତ୍କେ ଲିକା, ଏତ୍କେ କେନା ଯେ? କେନା ଯେ? ତୋର୍ ନାଁ କେନା କହ। କହ, ତୋର୍ ନାଁ କେନା ଯେ? ମାଂସ ରାନ୍ଧ। ସେତିକି ବଦଲାମି, ଗ୍ୟାସ୍ ଫୁଟା ଟିକେ ଅଛେ। ମତେ ଗ୍ୟାସ୍ ଟିକେ ବନେଇ ଭଲ ଲାଗେ। ବଦଲା ଜାନୁଛ ବଦଲା। କେନ୍ତା କରି ରାନ୍ଧିବୁ? ମସଲା ମସଲି ବାଟିଛୁ? ଭଲ୍ କରି ଟିକେ ରାନ୍ଧିବୁ କି ଖାଏମୁ। ମତେ ହେନ୍ତା ନି ବଲବୁ, ମୁଇଁ ଜାନେନି। ହେନ୍ତା ନି ବଲବା, ଯେନ୍ତା ହେଲେ ବି ଖେଇଦେମି ନେ। କଥା ନି କହେବାନି। ଇଛେନ୍ ଟିକେ ଲାଇଟ୍ ଦିଶଲା କିନି, କାଲ୍ ବିଲକୁଲ ଅନ୍ଧାର ଦିଶି ଯାଇଥିଲା। ଯେତେ ଲୋକ ସେଟା ତୁନ୍ ଦେଖ ଦେଲା। ତ ସବୁ ତୁନ୍ ତରକାରୀ ତ ରାନ୍ଧି ସାରିଦେଲୁନ, ଖାଲି ମାଂସ ବନାବାର ଅଛି। ଆଉ ନିକେ ଜଣେ ଜଣେ କରି ବନଉଛୁଁ। ତ ପହଲା ତ ମୁଇଁ ଆସ୍ଲି, ରୁଟି ବନାଲି ଆର୍ କଡି ଭାଜ୍ଲି ଆର୍ ଗଲି। ପଛେ ଲିକା ଆସ୍ଲା, ଅଣ୍ଡା ଭାଜିକିନା ଗଲା। ତାର୍ ପଛେ ମନାନି ଆସ୍ଲା ଆର୍ ଇଟା ମାଂସ ରାନ୍ଧୁଛେ। ତ ଏନ୍ତା କରୁଛନ୍, ତିନି ମା ଝି ଆଜି ରାନ୍ଧିଛୁଁ କହନୁ। ତ ଇଟା ମାଂସ ହି ଖାଲି ସାଧା ଏଖା, ବୋଇଲେ ଘରର୍ ମସଲା ଦେଇକିନା ଏଖା ରାନ୍ଧବାର୍ ନ। ତ ସେଟା ଲେସୁନ୍ ଆଉ ଯେନ୍ କୁଟିଥିଲା ଜିରା, ଅଦା, ଲେସୁନ୍ ସେଟାକେ ଦେଲା ଆଉ ପିଆଜ୍ କିନା ଭାଜି ଦେଲା। ଆଉ ଇଟା ହଲ୍ଦି ପାଉଡର୍, ଜିରା ପାଉଡର୍, ମସଲା ପାଉଡର୍, କଲର୍ ଗୁଣ୍ଡ, କାଁ କାଣା ଯେତେ ଥିଲା ଘରର୍ ମସଲା ସବୁ ଡାଲି ଦେଲା ଗୁଟେ କିନା ନେ। ଆର୍ ସେଟାକେ ଭଲସେ ମିକ୍ସ କରିଦେବା ବୋଲେ ଆର୍ ବହୁତ ବଢ଼ିଆ ଲାଗୁଥିଲା। ବୋଇଲେ ବିନା ବଟା ମସଲାରେ ବି କିନି ବହୁତ ଟେଷ୍ଟ ଲାଗୁଥିଲା ତୁନ୍ଟା। ତ ଇଟା ନିକେ ସବୁ ମିକ୍ସ କରିକିନା ନିକେ ସେ ମାଂସନେ ରଖା ହେବା, ବୋଇଲେ ଡଲା ହେବା କହନୁ। ତ ଇଟା ନିକେ ସେ ପିଆଜଟା ଭାଜି ହେଇ ସାରିଲା ପରେ ତାର୍ ଉପରେ ନେ କଲର୍ ଗୁଣ୍ଡ ଦଉଛେ। କାଏଁଥିର୍ ଲାଗି ବୋଇଲେ ତେଲ୍ ନେ କଲର୍ ଗୁଣ୍ଡ ଦେଲେ ଲାଗ୍ସି ଭଲିଆ ଲାଗ୍ସି ମତେ ବି। ତ ନାନୀ ବି ହେନ୍ତା ଭାବିଥିବା, ଦେଇଛେ ନା କହନୁ। ମୁଇଁ ତ ନାଇଁ ରାନ୍ଧିଥିଲି, ନାନୀ ରାନ୍ଧିଲା। ତ ଯେନ୍ ଗୁଣ୍ଡ ମସଲାକେ ଯେନ୍ ପାଏନ୍ ନେ ଗୁଲା ହେଇଥିଲା ସେଟାକେ ଡାଲି ଦେଲା, ତାର୍ ଉପରେ ନିକେ ଏବେ ମାଂସ ରୁକା ହେବା। ତ ସେଟାକେ ଭଲସେ ମିକ୍ସ କରିକିନା ତାର୍ ଉପରେ ନୁନ୍ ନୁନା ଟିକେ ଦେଇକି ସେଟାକେ ଭଲସେ ଡାବି ଦିଆ ହେବା। ତାର୍ ପଛେ ସେଟାକେ ହେବାର୍ ତକ୍ ଖାଲି ଭାଜି ଦିଆ ହେବା କହନୁ। ଝୋଲ୍ ଝୁଲା ନାଇଁ କରୁ, ଖାଲି କଷା ବନା ହେବା, ମାଂସ କଷା ବନା ହେବା। ତ ଭଲସେ ତାକେ ମିକ୍ସ କରିକିନା ଡାବି ଦେଲେ ସେ ନିଜେ ନିଜେ ହିଁ ହେଇଯିବା କହନୁ। ଦୁଇ ଚାର୍ ପାର୍ ଘାଣ୍ଟି ଦେବ ବେଲେ, ସେଟାକେ ଉଲ୍ଟେ ପୁଲ୍ଟେ ଦେବ ବେଲେ। ତ ଇଟା ଦେଖନ୍, ପୁରା ଲେଗ୍ ପିସ୍ ମାନେ ଅନା ହେଇଥିଲା ନା, ପୁରା ବଡ଼୍ ବଡ଼୍ ପିସ୍ ମାନେ ଥିଲା ମାଂସ। ତ ସେଟାକେ ଭଲସେ ଟିକେ କଷଲେ ଯାକି ହେବା କହନୁ। ଝୋଲ୍ ତ ନାଇଁ କରୁ କିନି, ସେଥିର୍ ଲାଗି। ତ ସେଟାକେ ଲାଗିଯିବା ଛନେ ଅଧା ଘଣ୍ଟା ଘଣ୍ଟେ ଯାକି ତ ହଉଥାଉ। ଉପରକେ ଯିମି ମୁଇଁ, ଏଛେନ୍ ଭିଡ଼ିଓ ଏଡିଟ୍ କରିମି। ମୋର୍ ନାନୀର୍ ମାଂସ ହଉଥାଉ। ଉପରକେ ନି, ଘରକେ ଯାଏଁ, ଘର୍ ଭିତରେ କରମି। ମୋର୍ ଫୋନ୍ରେ ବି କିନି ବେଶୀ ଷ୍ଟୋରେଜ୍ ହେଇଗଲାନ, ବେଶୀ ଏନ୍ତା ଗରମ ହେଲା ଲେଖା ଲାଗୁଛେ। ଦେଖ, ମୁଇଁ କବାଟ ଖାପି ଦେଇଛେ। ଏଡିଟ୍ କରମି, କାଏଁ ପଛେ ଆମେ ହଉଥିସନ୍, ଯୋଉଥିସନ୍। ଫ୍ୟାନ୍ ଟିକେ ଚଲାସି, କଲେ କଲେ ଚଲାବି। ତ ଦେଖନ୍, ଆମର୍ ମାଂସ ବି ହେଇଗଲାନ। ସିଆଡ଼େ ମୁଇଁ ଗଲି କି ଭିଡ଼ିଓ ଏଡିଟ୍ କରି ଗନି ବେଲେ ଇଆଡ଼େ ନିକେ ମାଂସ ହେଇକିନା ଅଧା ଖାଇ ବି ସାରିଥିଲେନ। ଦେଖନ୍, ସମସ୍ତେ ଖାଇ ସାରିଥିଲେନ। ସେଟା ତ ଭାଗେ ମାଂସ ଆରୁ ଇ ବାବୁମାନେ ବି ତ ଖାଇ ସାରିଥିଲେନ, ସମସ୍ତେ ଖାଇ ସାରିଥିଲେନ ମୋର୍ ଭିଡ଼ିଓ ଏଡିଟ୍ କରୁନ୍ କରୁନ୍। ତ ଅଧା ତ ଖାଇକିନା ଦେଖନ୍ ଏଠାନେ ସବୁ ଶୋଇଲେନ। ତ ଦ୍ୱାରେ କାଣା କରୁଥିଲେ କି, ପଟି ପୁଟା ଥିଲା ତ ମୋର୍ ନାନୀ ବେଠି ନଉଥିଲା, ବର୍ଷା ଆସୁଥିଲା ସାୟଦ୍ ଭଲିଆ ଲାଗୁଛେ। ତ ସେଟା ତ ଚାଲନ୍ ଫେର୍ ଆଜିର୍ ଭିଡ଼ିଓକେ ମୁଇଁ ଏଠାନେ ଏଣ୍ଡ କରୁଛେଁ। ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓନେ। ଆଜିର୍ ଭିଡ଼ିଓ ବିଲକୁଲ ଟେ ଛୋଟ୍ ଟେ ନ।